ଏ ତୋର ଗମ୍ଭୀରାନୁ ବାହାରି। ବାବୁରେ, କାଇଛେ ମା ଆସୁଛନ୍ ରେ ବାବୁ। ହେନ୍ତା କାଏଁ ଆସବେ ତ? ମନ୍ତ୍ର ଆଦି ଶକ୍ତି ମାହେଶ୍ୱରୀ ଗୋ, ଗମ୍ଭୀରାନୁ ବାହାରି ମା, ଗମ୍ଭୀରାନୁ ବାହାରି। ମନ୍ତ୍ର ଆଦି ଶକ୍ତି ମାହେଶ୍ୱରୀ ମା, ମନ୍ତ୍ର ଆଦି ଶକ୍ତି ମାହେଶ୍ୱରୀ ଗୋ, ଗମ୍ଭୀରାନୁ ବାହାରି ମା, ଗମ୍ଭୀରାନୁ ବାହାରି, ଗମ୍ଭୀରାନୁ ବାହାରି ମା, ଗମ୍ଭୀରାନୁ ବାହାରି। ଏ ମା ନୁହେଁ କାତି ଦୁର୍ଗା ଦେବୀ। ବାବୁରେ, ସତେ ମା ଆସଲା କେ, ମା ସୁରେଶ୍ୱରୀ ପଲେଇ ଆସଲା କେ ମତେ। ହେଲା, ମୁଇଁ କହୁଥିଲି କି ନି? କେନ୍ ରୂପରେ? କେନ୍ତା ବତରେ ମା ଆସନ୍? ଏଣୁ କରି ସେ ଭାଇ ଆମକୁ କିଛି ପୁରସ୍କାର ଦେଇଛନ୍। ଭଗବାନ ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ ବୋଲାନ ଦେଖବା। ତାଙ୍କର ଦୁଃଖ ନେଇକରି ମା ସୁରେଶ୍ୱରୀ ତାଙ୍କୁ ସୁଖ ପ୍ରଦାନ କରନ୍ତୁ ବୋଲାନ ଦେଖବା। ତାଙ୍କୁ ଘଣ୍ଟ ଘୋଡ଼େଇକି ରଖିଥାନ୍ତୁ ବୋଲାନ ଦେଖବା। ଆଗୋ ନୁହେଁ କାତି ଦୁର୍ଗା ଦେବୀ, ମୋର ବେଲକେ ହେଉଛୁ ଭାବି। ନୁହେଁ କାତି ମାହେଶ୍ୱରୀ, ମତେ ତୁଇ ଦେଲୁ ପାଶୋରି। ଆଗୋ ନୁହେଁ କାତି ଦୁର୍ଗା ଦେବୀ, ମୋର ବେଲକେ ହେଉଛୁ ଭାବି। ଆରେ ନୁହେଁ କାତି ସୁରେଶ୍ୱରୀ, ମତେ ତୁଇ ଦେଲୁ ପାଶୋରି। ତୋର ଗୁଡ଼ି ମୁହେଁ ଡାକେ ଆଶା କରେ ମା। ତୋର ଗୁଡ଼ି ମୁହେଁ ଡାକେ ଆଶା କରି ଗୋ। ଗମ୍ଭୀରାନୁ ବାହାରି ମା, ଗମ୍ଭୀରାନୁ ବାହାରି, ଗମ୍ଭୀରାନୁ ବାହାରି ମା, ଗମ୍ଭୀରାନୁ ବାହାରି। ଆଗୋ ତୁଇ ଯଦି ଦୟା ନାଇଁ କରବୁ ଓ ଭୟା, ମହତ ଯିବା ମୋର ସରି। ବାବୁରେ, ମା ଯାହାର ମା ନାଇଁ, ତାର ନାଁ ବି ନାଇଁ ରେ ବାବୁ। ତ ତେଣୁକରି ବାବୁରେ, ମା ଯାହାକେ ଦୟା ନା କଲା, ତାକେ ସାରା ବିଶ୍ୱ ବ୍ରହ୍ମାଣ୍ଡରେ ବାବୁରେ ଭିକ୍ ବି ନାଇଁ ମିଲେ। ଏଣୁକରି ସେ ମାର ଚରଣାରବିନ୍ଦରେ ମନ ପ୍ରାଣ ଭାବ ଭକ୍ତି ଟିକେ ରଖିଦେବାକେ ଆଗେ ବଢ଼ବା। ତ ତେଣୁକରି ଆଗୋ ତୁଇ ଯଦି ଦୟା ନାଇଁ କରବୁ ଓ ଭୟା, ଆଗୋ ତୁଇ ଯଦି ଦୟା ନାଇଁ କରବୁ ଓ ଭୟା, ମହତ ଯିବା ମୋର ସରି। ଆର୍ ହିନୀ ମାନେ ଯଦି ପକାବାର ଥିଲା ମା, ଡାକିଆ ଲୋକେ କରି। ହଁ, ତୁଇ ଯଦି ଦୟା ନାଇଁ କରବୁ ଓ ଭୟା, ଆଗୋ ତୁଇ ଯଦି ଦୟା ନାଇଁ କରବୁ ଓ ଭୟା, ମହତ ଯିବା ମୋର ସରି। ଆର୍ ହିନୀ ମାନେ ଯଦି ପକାବାର ଥିଲା ମା, ଡାକିଆ ଲୋକେ କରି। ଡାକୁଛେଁ ମୁଇଁ କେଡ଼େ ଆଶା କରି ମା। ଡାକୁଛେଁ ମୁଇଁ କେଡ଼େ ଆଶା କରି ମା। ଗମ୍ଭୀରାନୁ ବାହାରି ମା, ଗମ୍ଭୀରାନୁ ବାହାରି, ଗମ୍ଭୀରାନୁ ବାହାରି ମା, ଗମ୍ଭୀରାନୁ ବାହାରି। ବାବରେ, ତଥାପି ମା ତ ନାଇଁ ଶୁନୁଛନ୍। ଆରେ ମା କାହାକେ କୁହାଯାଏ ଜାନିଛୁ? କାହାକେ? ହାଁ? କାହାକେ? କାହାକେ କୁହାଯାଏ? ହଁ। ବାବରେ, ସାକ୍ଷାତ ମୋର ମା, ବାପା ଆସିଗଲେ। ବାପା। ମା ପଠେଇଦେଲେ ହେଟା। କାହାକେ? ହଁ, ବାପା, ଭୁଜ ବାପାକେ ପଠେଇଦେଲେ। ବାସ୍, ବାସ୍। ଯ, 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 ବାବୁ କାଣା ଡାକୁଛେ ବଏଲେ। ହଁ, ହଁ। ଆରେ ଏନୁକରି ବାପାକେ ପଠେଇଦେଲେ। ହଁ। ବାବରେ, ମଙ୍ଗଳଂ ଭଗବାନ ବିଷ୍ଣୁ, ମଙ୍ଗଳଂ ଗରୁଡ଼ଧ୍ୱଜ, ମଙ୍ଗଳଂ ପୁଣ୍ଡରୀକାକ୍ଷ, ମଙ୍ଗଳାୟ ତନୋ ହରି। ବାବରେ, ସେଇ ମଙ୍ଗଳମୟ ଭଗବାନ। ବାବରେ, ସେ ଭୁଜ ବାବୁଙ୍କର ସର୍ବାରିଷ୍ଟ ଶାନ୍ତି କରନ୍ତୁ ବୋଲାନ ଦେଖବା। ହରି ବୋଲ। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ ବୋଲାନ ଦେଖବା। ହରି ବୋଲ। ଆଉ ଥରେ ଆନନ୍ଦ ଦେଖବା। ହରି ବୋଲ। ଆଉ ଥରେ ଆନନ୍ଦ ଦେଖବା। ହରି ବୋଲ। ବାବରେ, ତାର ଉତ୍ତରୋତ୍ତର ଉନ୍ନତି ବି ହେଉ ବୋଲାନ ଦେଖବା। ହରି ବୋଲ। ହେଲେ ଗୁଟେ କଥା, କାଣା ବାବୁ? ବାପାକେ ଖାଲି ମା ପଠଉଛନ୍। ହେଲେ ମା ତ ତଥାପି ନା ଆସୁଛନ୍। ହଁ ବା। ଆରେ ମା କାହାକେ କୁହାଯାଏ ଜାନିଛୁ? କାହାକେ? ଗାଁର ସେମୁଡ଼େ ଛୁଆ କାନ୍ଦୁଛେ, ଆର୍ ମାଇ ତାର ରନ୍ଧା ଘର ଭିତରେ ବି ଯଦି ଅଛେ, ଛୁଆ ଯେତେ ଦୂରେ କାନ୍ଦୁଥିଲେ ବି, ବାବରେ, ମାର କାନକେ ଛୁଆ ଡାକଟା ପିଟି ଆସି। ମା ଭାବସି, ହେଟା ମୋର ଛୁଆ କାନ୍ଦଲାନ ତ, ହେଟା ମୋର ପୁଅ କାନ୍ଦଲାନ ତ, ହେଟା ମୋର ଝି କାନ୍ଦୁଛି ତ ବୋଲସି ମା, ଆର୍ ତାର ସବୁ କାମ କବାର ଛାଡ଼ି ଦେଇକିରି, ବାବରେ, ଦୌଡ଼ି ଦୌଡ଼ି ପଲେଇ ଆସି, ଆର୍ ଛୁଆକେ କୁଲେ ଟିକେ ବସେଇକିରି, ତାର ଲହୁ ଟିକେ ଯେ ପୁଛି ଦେଲା, ଛୁଆର ସବୁ ଦୁଃଖ ପଲେଇ ଯାସି। ସେଟା ହଉଛେ ମା। ଆର୍ ମା ଯଦି ଚଢ଼େଇ ହେବା, ଛୁଆର ବଞ୍ଚବା। ବାବରେ, ଆଜି ସେ ମା, ମା ହେବା କି ଚଢ଼େଇ ହେବା, ସେଟା ସେ ବୁଝବା। ଏଥିଲାଗି କାଁ ବୋଲି ଗୁଟେ ପଦ ଅଛେ ଜାନିଛ ତ? ଆଗୋ ପୁଅ କାନ୍ଦୁଥିଲ ମା କେଚି ଆସି, ଆଗୋ ପୁଅ କାନ୍ଦୁଥିଲ ମା କେଚି ଆସି। ବାବରେ! ଆଗୋ ପୁଅ କାନ୍ଦୁଥିଲେ ମା କେଚି ଆସି, ଲୁହ ପୁଛେ କାନି ଧରି। ଆର୍ ମୋର୍ ଦୁଃଖ ଯଦି ତତେ ନେଇ ଚିଆଲା, ତୁଇ ମୋର୍ ମା ହେଲୁ କାଏଁ କରି? ବାବରେ, ହେଲେ ଗୁଟେ କଥା, ପୁଅ ଯେନ୍ତା କାନ୍ଦୁଥିଲା, ବାପା ସହି ନାଇଁ ପାରଲା, ବାପା ମାନେ ଆସିକିନା ଆମକୁ କିଛି ପୁରସ୍କାର ଦେଇଛନ୍। ଆମର ଭୁଜ ବାପା ବି କାହିଁ କେତେ ଦୂର ପଲେଇ ଆସଲା। ହେଁ? ପୁଅ କାନ୍ଦୁଛେ ବୋଲି ପଲେଇ ଆଲା। ହେଟା ହଉଛେ ବାପା, ହେଟା ହଉଛେ ସେ ମା। ବାବରେ, ଆର୍ ଯଦି ମା ଡାକଟା ଯେ, ପୁଅ ଡାକଟା ଯେ ମା ନାଇଁ ଶୁନଲା, ତାହେଲେ କାଣା ହେବା? ପୁଅ ଆର୍ ବଞ୍ଚି ନାଇଁ ପାରେ ବାବୁ। ଏଣୁକରି ଆଗୋ ପୁଅ କାନ୍ଦୁଥିଲ ମା କେଚି ଆସି, ଆଗୋ ପୁଅ କାନ୍ଦୁଥିଲ ମା କେଚି ଆସି, ଲୁହ ପୁଛେ କାନି ଧରି। ଆର୍ ମୋର୍ ଦୁଃଖ ଯଦି ତତେ ନାଇଁ ଚିଆଲା, ତୁଇ ମୋର୍ ମା ହେଲୁ କାଏଁ କରି? ଇ ବିପିନ ବୋଲେ ଗଲି ନଉଲି ମା। ଇ ବିପିନ ବୋଲେ ଗଲି ନଉଲି ମା। ଗମ୍ଭୀରାନୁ ଆ, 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 ବାହାରି ମା। ଗମ୍ଭୀରାନୁ ଆ ବାହାରି। ଗମ୍ଭୀରାନୁ ଆ ବାହାରି ମା, ଗମ୍ଭୀରାନୁ ଆ ବାହାରି। ଏ ମା ନୁହେଁ କାନ୍ତି ଦୁର୍ଗା ଦେବୀ, ମୋର୍ ବେଲକେ ହେଉଛୁ ଭାବି। ଆରେ ନୁହେଁ କାନ୍ତି ସୁରେଶ୍ୱରୀ, ମତେ ତୁଇ ଦେଲୁ ପାଶୋରି। ତୋର୍ ଗୁଡ଼ି ମୁହେଁ ଡାକେ ଆଶା କରି ମା। ତୋର୍ ଗୁଡ଼ି ମୁହେଁ ଡାକେ ଆଶା କରି ମା। ଗମ୍ଭୀରାନୁ ଆ, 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 ବାହାରି ମା। ଗମ୍ଭୀରାନୁ ଆ ବାହାରି। ଗମ୍ଭୀରାନୁ ଆ ବାହାରି ମା। ଗମ୍ଭୀରାନୁ ଆ ବାହାରି। ବାବରେ! ତ ଆର୍ ଗମ୍ଭୀରାନୁ ଫାନ୍ ବାହାରିକରି ଆସିକରି, ହଁ, ଆମର ବିଶିମୁଡ଼ା ଗମ୍ଭୀରାନୁ ବାହାରିକରି, ତା ତାପରେ ଆମର କେନ୍ଦୁମୁଡ଼ାର ଗମ୍ଭୀରାନୁ ବି ବାହାରି କରି ମା ମାନେ ପଲେଇ ଆସିଛନ୍, ବାପା ମାନେ ପଲେଇ ଆସିଛନ୍, ଆର୍ ଆମକୁ ଯେ ପୁରସ୍କାର ଦେଇଛନ୍, ସମ୍ମାନିତ କରିଛନ୍, ତେଣୁ କରି ବାବରେ ସେ ସମ୍ମାନିତ କରିଥିବାରୁ ସେ ଆଜ୍ଞା ମାନେ ତାଙ୍କଠାନେ ଆମେ ଚିରଋଣୀ ବାବୁ। ତାଙ୍କୁ ଆଶୀର୍ବାଦ କାଣା ଦେଇ ପାରମା? ଭଗବାନ ତାଙ୍କୁ ଆଶୀର୍ବାଦ କରନ୍ତୁ ବୋଲାନ ଦେଖବାର। ଆଉର ଥରେ ଦେଖବାର। ଆଉର ଥରେ ଦେଖବାର। ହେଲେ ବାବୁରେ, ଗୁଟିଏ କଥା। କାଣା ବାବୁ? ଆଉ ଗୁଟେ ଆମର ସେ ବିଶିମୁଡ଼ାର ଗୁଟେ ଆଜ୍ଞା ଆସିକି